ହ୍ୟାଲୋ ଗାଇଜ୍, ଗୁଡ୍ ମର୍ଣ୍ଣିଂ। ଜୟ ମା ମାଣିକେଶ୍ୱରୀ। ଆପଣମାନେ କେନ୍ତା ଅଛନ୍? ଆମେ ତ ଭଲ୍ ଅଛୁଁ। ଆମେ ଯାଉଛୁଁ ଇଟା ମାଣିକ କୁସଲା ଦେଖି ଯିମା। ଇଟା ନିତିଆ ଗାଡ଼ି ଚଲଉଛେ, ମୁଇଁ ଭିଡ଼ିଓ କରୁଛେଁ। କାଏଁ ଯାଉଛୁ ବୋଇଲେ, ସେନେ ଗୁଟେ ଗାଁଟେ ଥିଲା, ବହୁତ ଦିନର କଥା, ହେଲେ ଆମେ ଜନମ ବି ନାଇଁ ହେଇଥାଇତା। ସେନେ ଗୁଟେ ଧରନୀ ଅଛି, ସେଥିର୍ ଲାଗି ଆମେ ଦେଖି ଯାଉଛୁ। ଇଟା ହଉଛେ ଅମୀରବାଡ଼ି ମାଣିକକୁସଲା ରାସ୍ତା। ଇଟା ପହଞ୍ଚି ଗଲୁ ଆମେ ବାବା ମଠକେ। ଇନ ମାଣିକକୁସଲା ରାସ୍ତା ପଚରାମୁ, ଆଉ ମାଣିକକୁସଲାକେ ତୁରନ୍ତ ଏବେ ଯିବାର ଅଛେ, ସେନେ ଗୁଟେ କାମ ଅଛେ। ସାଙ୍ଗମାନେ ଆସନ୍, ଏନେ ଦେଖମା କିଏ କିଏ ଅଛନ୍ ବୋଲେ ପଚରାମା ଟିକେ। ତାଙ୍କେ ମାଣିକକୁସଲା ରାସ୍ତା କେନ ଅଛେ, ଟିକେ ରାସ୍ତା ପଚରେଇକିନା ଆମେ ଯିମା। ମାଣିକକୁସଲା ନେ ବଡ଼ଟେ କାମ ଅଛେ, ତ ଆପଣକେ ପୁରୁଣା ଜିନିଷ୍ ଗୁଟେ ଦେଖାବାର ଅଛେ, ଯେନେ କି ଆମ ଲୋକମାନେ ବାସ କରୁଥିଲେ ସେ ଜାଗାନେ। ଆଉ ଧରନୀଟେ ବି ଅଛେ ସେ ଜାଗାନେ, ବହୁତ ଭଲ୍ ଭଲ୍ ଜିନିଷ୍ ଆପଣମାନକେ ଦେଖାମୁ। ତ ଆଗକେ ଦେଖୁଥନ୍ ଭିଡ଼ିଓ। ଆର୍ ଇନେ ଦୁଇ ଜଣ ଅଛନ୍, ଆମେ ତାଙ୍କରକେ ମାଣିକକୁସଲା ରାସ୍ତା ଖାଲି ପଚରାମୁ, ଆଉ ଇନୁ ଆମେ ମାଣିକକୁସଲାକେ ବାହାରିମୁ। ଜୁହାର। ନମସ୍କାର। ଯେ ମାଣିକକୁସଲା ଇନୁ କେନ୍କେ ଯିବା ରାସ୍ତା? ରାସ୍ତା ପୂର୍ବ ଦିଗେ ଯିବା। ପୂର୍ବ ଦିଗକେ ବେଲେ ଇନୁ କେତେ ଦୁରିଆ ପଡ଼ବା? ଗାଡ଼ି ଯିବା ତ? ଗାଡ଼ି ଯିବା। ଯିବା ତ? ଯିବା। ହଉ, ଆମେ ଦୁଇ ଜଣକେ ପଚରେଇ ଦେନୁ, ଇନୁ ଗାଡ଼ି ଯିବା, ମାଣିକକୁସଲା ଇନୁ ପୂର୍ବ ଦିଗକେ ପଡୁଛେ। ଆମେ ଆପଣକେ ପୂର୍ବ ଦିଗକେ ଦେଖେଇ ଦେଲେ ଯିମୁ, ସବୁ ଅଲ୍ ଭିଡ଼ିଓ ଆପଣମାନେ ଦେଖିପାରବେ। ଆଉ ଆମର୍ ସାଙ୍ଗେ ଏନ୍ତା ଯୁଡ଼ି ହେଇକି ରହିଥନ୍। ଆମେ ମାଣିକକୁସଲା ଗଲା ପରେ ଆପଣକେ ସେ ଜାଗାଟା, କେନ୍ ଜାଗାକେ ଆମେ ଯାଉଛୁଁ, ସେ ଜାଗାର ସବୁ ପରିବେଶଟା ଆପଣକେ ଦେଖାମୁ। ତ ଷ୍ଟେ ୱାଇଜ୍, ଆସନ୍ ଯିମା। ଇଟା ରହେଲା ବାବା ମଠ, ଏବେ ଯିମୁ ମାଣିକକୁସଲା। ତ ଚାଲ ଯିମା ଆମେ ମାଣିକକୁସଲା। ଇଟା ହଉଛେ ମାଣିକକୁସଲା ରାସ୍ତା। ଇଟା ଆମର୍ ମହୁଲ ଗଛ୍ ମାନେ ଅଛେ। ଇଟା ଦେଖ, ନିତିଆ ଆଉଛେ, ମୋର୍ ଗାଡ଼ି ଧରିକିନା ଆଉଛେ ନା ସେ। ଇଟା ଆଉଛେ। ତିନିଟା ରାସ୍ତାରେ। ଇଟା ମାଣିକକୁସଲା ରାସ୍ତା ଆଇଛୁଁ, ବହୁତ ଜଙ୍ଗଲ ଅଛେ, ଡର ଲାଗୁଛେ, କିନ୍ତୁ ଆମେ ସେନିକେ ଯିବାର ଅଛେ ଆର୍ ଦେଖାବାର ଅଛେ ଆପଣମାନକେ। ସେ ଜାଗା କାଁ କି ପୁରା ଭଲ୍ ଜାଗା ଗୁଟେ, ପୁରୁଣା ଜାଗାଟେ। ସେ ଗୁଟେ ଧରନୀ ମା ଅଛେ, ସେଥିର୍ ଲାଗି ଯିବାକେ ପଡୁଛେ। ଭୁଜି କରି ଆଏବ ବୋଲେ ପୁରା ମସ୍ତ ଲାଗ୍ବା ଏନେ, ପୁରା ଭଲ୍ ଲାଗ୍ବା। ହେଁ? ଇଟା ଭେନେକେ ଦେଖନୁ, ହଁ? ଯୋଉ ବାଲାକେ ନାଇଁ ବୋଲୁଛନ୍, ବୋଲେ ଆର୍ ଟିକେ ପାକ୍କା ହେଲାନ, ବୋଲେ ଆମେ କରମୁ ଆରୁ, ନାଇଁ ଭେନେ? ଯୋଉ ଟିକେ। କେନ୍ କହୁଛୁ? ମୁଇଁ କହୁଛେଁ। ନାଇଁ, ଭୋକ୍ କଲାନ। ମୁଁ ଭୋକ୍ କଲାନ। ହଉ। କୁଣ୍ଡିଆ ହେଲା। କୁଣ୍ଡିଆଟା ହୋଇ। କେନ୍ କେ ଯିମୁ ଇଟା? ଇଟା ପହଞ୍ଚି ଆଇଲୁନ। ଇଟା ପୁରା ଜଙ୍ଗଲ ଅଛେ, ପୁରା ଜଙ୍ଗଲ। ଥିଲେ କେଁ? ଇନେ ଲୋକ୍ ରହୁଥିଲେ? ନାଇଁ, ନାଇଁ, କେନେ ରହୁଥିଲେ? କେନ୍ତା ରହୁଥିଲେ ଯେ, ମୁଇଁ ହେଲେ ଦେଖିଛେଁ, କାଲି ହେଲା ଲୋକ୍। ଇଟା ବାକି ଧରନୀ ଖୁଟା ନାଇଁ କେଁ? ହଏ। ଇନେ ଏବେ ତକ୍ ବି ପୂଜା କରୁଛନ୍ ତାକେ? ହଏ, ଇନେ କରୁଛନ୍। ହେଁ? ହଏ। ଏବେ ପହଞ୍ଚି ଗଲୁ। ଇଟା ହଉଛେ ଧରନୀ ଖୁଟା। ଆପଣମାନେ ଦେଖିପାରୁଥିବେ, ବହୁତ ପୁରୁଣା ଯୁଗ ଇଟା। ଇଟା ହଉଛେ ଧରନୀ ଖୁଟା। ପୁରା ଇଟା ଜଙ୍ଗଲ ଲକା ଭେଲା ସବୁ ଲାଗି ରହିଛେ। ଇନେ ରହୁଥିଲେ ସବୁ ବସ୍ତି ଲୋକମାନେ, ପୂର୍ବ ପୁରୁଷ ଲୋକମାନେ ସବୁ, କେନ୍ଦବନ୍ଧର ଯେତେ ଅଛନ୍ ସବୁ ଇନେ ରହୁଥିଲେ। ଇଟା ଦେଖିପାରୁଥିବେ। ଇଟା ଆମେ ଏବେ ଡ୍ୟାମ୍କେ ଯାଉଛୁଁ। ପୁରା କେନ୍ତା ଲାଗ୍ବା, ଭଲ୍ ଲାଗ୍ବା ତ? ନିତିଆ ନଉଛେ ମତେ। ପୁରା ଜଙ୍ଗଲ ଅଛେ, ପୁରା ବହୁତଟେ ଜଙ୍ଗଲ ଅଛେ। ସେ ବଡ଼ ଭିତରେ ଅଛେ। ବହୁତ ଦୂର ହେବା। ଦେଖୁଥ ଫ୍ରେଣ୍ଡ ମାନେ, ଇଟା ରାସ୍ତା ଦେଖୁଛ, କେନ୍ତା ପୁରା କଚା ରାସ୍ତାରେ ଯାଉଛୁଁ। ଆପଣମାନେ ଲାଇକ୍ ଗୁଟେ, ସବସ୍କ୍ରାଇବ୍ ଟିକେ କରିଦେବେ ଚ୍ୟାନେଲ୍କେ। ଆପଣଙ୍କର ଲାଗି ଆମେ ଏତେ କଷ୍ଟ କରୁଛୁଁ, ଆରୁ ଆପଣକେ ଏତେ ଭିତରକେ ଆସିକିନା ଭିଡ଼ିଓ ବନାବାକେ ପଡୁଛେ। ତ କାଣା କରବେ, ଆମକେ ବି ଦେଖବାର ଇଚ୍ଛା ଥିଲା। ତ ସେ ମାଣିକକୁସଲାର ଯେନ୍ ଧରନୀ ଖୁଟା ଥିଲା, ଆପଣଙ୍କୁ ତ ଏବେ ବର୍ତ୍ତମାନ ଦେଖାନୁ। ବର୍ତ୍ତମାନ ଏବେ ଆମେ ଯିମୁ, ଗୁଟେ ଡ୍ୟାମ୍ଟେ ଅଛେ ଏଇ ପାଖେ। ସେ ଡ୍ୟାମ୍ରେ ସବୁ ଟାଇମ୍, ହର୍ ଦିନ ସବୁବେଲେ ପାନ୍ ରହିଥିସି ନା, କେତେବେଲେ ବି ପାନ୍ର ଅସୁବିଧା ନାଇଁ ହୁଏ। ଆପଣମାନେ ଜଙ୍ଗଲକେ ଆସଲେ ସେ ପାନ୍ର ୟୁଜ୍ କରିପାରବେ, ଯେକୌଣସି କାମରେ ୟୁଜ୍ କରିପାରବେ, ରନ୍ଧାବଢ଼ା କରିକିନା ବି ଖାଇପାରବେ। ତ ଏଇ ପାଖେ କେନ୍ସି ନଲକୁଆ ନାଇଁ ନା କି କିଛି ନାଇଁ ନା। ତ ଆପଣମାନକେ ଆମେ ବର୍ତ୍ତମାନ ଏବେ ସେ ଡ୍ୟାମ୍କେ ନେଇକିନା ଦେଖାମୁ। ତ ଭିଡ଼ିଓରେ ଏନ୍ତା ଲାଗି ରହିଥନ୍, ଆରୁ ଆମକେ ଏନ୍ତା ପିଆର ସପୋର୍ଟ କରୁଥନ୍, ଲାଇକ୍ ସବସ୍କ୍ରାଇବ୍ କରିଦେବେ ଚ୍ୟାନେଲ୍କେ। ତ ଆସନ୍ ଯିମା। ଇଟା ଯାଉଛୁଁ ଡ୍ୟାମ୍କେ। ନିତ୍ୟା ୟୁଟ୍ୟୁବ୍ ଚ୍ୟାନେଲ୍ ବି ସବସ୍କ୍ରାଇବ୍ କରବ। ବହୁତ ଦିନୁ ନାଇଁ ଆସିଥାଇ, ତ ଇଟା ଫାର୍ଷ୍ଟ ଟାଇମ୍ ଆଜି ମୁଇଁ ଇଟା 6-7 ବର୍ଷ ପରେ ମୁଇଁ ଇ ଜାଗାକେ ଆସିଛେଁ। ତ ଜାଗା ମାନେ ଟିକେ ଚେଞ୍ଜ ହେଲା ଭଳିଆ ଲାଗୁଛେ, ଆରୁ ରାସ୍ତା ମାନେ ଟିକେ ବିଗଡ଼ି ଯାଉଛେ। ତ ଆପଣମାନେ ଟିକେ ସହଯୋଗ କରବେ, ଆମେ ସେ ଜାଗାକେ ଯେନ୍ତା କରି ଆପଣକେ ନେଇକିନା ପହଞ୍ଚେଇକି ଦେଖାମୁ। ତ ଇନେ ଚାଷବାସ ମାନେ ବି କରୁଛନ୍, ଧାନ ଚାଷ ମାନେ। ଇନେ କପା ଚାଷ କରିଛନ୍, ଦେଖନ୍। ଆପଣମାନଙ୍କର ଏତେ ଜଙ୍ଗଲ ଭିତରେ କପା ଚାଷ କିଏ କରୁଛେ ବୋଲିକରି ଆପଣ ଭାବୁଥିବେ। ତ ଆମର୍ ଗାଁର ଗୁଟେ ପୁଢ଼ା ଲୋକ୍ ଅଛନ୍, ତାଙ୍କର୍ ଟାଇଟେଲ୍ ପୁଢ଼ା ଲେଖାସନ୍। ସେ ଲୋକ୍ ଇନେ କପା ଚାଷ କରସନ୍, ପ୍ରତ୍ୟେକ ଜିନିଷ୍ ଚାଷ କରସନ୍, ଧାନ ଚାଷ ବି କରସନ୍। ତ ଇନେ ସବୁ ଲୋକମାନେ ଆସିକିନା ରହେସନ୍ ବି ଇନେ, କପାକେ ଜଗିକିନା, ମାକର୍ ମାନେ କି ବନର ସବୁ ଜୀବଜନ୍ତୁ ଖାଇଦେବେ ବୋଲିକିନା। ତ ସାଙ୍ଗମାନେ, ଆର୍ କିଛି ଦୂର ଅଛେ, ଆମେ ଆପଣକେ ଯେନ୍ ଲୋକେସନ୍କେ ନେଇକିନା ଯିମୁ ବୋଲୁଛୁଁ, ସେ ଲୋକେସନ୍କେ ଆମେ ଆର୍ କିଛି ସମୟ ପରେ ପହଞ୍ଚି ଯିମୁ। ତ ଆପଣମାନେ ଭିଡ଼ିଓରେ ଏନ୍ତା ଲାଗି ରହିଥନ୍, ଆମେ ଆପଣମାନକେ ସେ ଡ୍ୟାମ୍ ଦେଖାମୁ, ଯେନ୍ ଡ୍ୟାମ୍ରେ କି କେବେ ବି ପାଣି ନାଇଁ ଶୁଖେ, ଆର୍ ପାଣିର ଅଭାବ କେବେ ବି ନାଇଁ ହୁଏ ଏଇ ଜାଗାରେ। ଆପଣମାନେ ଯେବେ ବି ଆସଲେ ବି ସେ ପାଣିକେ ଆପଣ ଯେକୌଣସି ଜିନିଷରେ ବି ୟୁଜ୍ କରିପାରବେ। ହଁ, କେନ୍ତା କହା, ଭଲ୍ ଭଲ୍ ତ ବୋ? ଭଲ୍ ବୋ। ହଁ, ହଁ। ଯେ ଇନେ ତମେ ସବୁଦିନ ଆଏସ କା ଇନେକେ? ହଁ, ଇଟା ମୋରଟା ସବୁଦିନ ଡ୍ୟୁଟି ନି ରେ ବାବୁ। ହଁ, ହଁ। ଆରୁ ଇନେ ଗୁଟେ ଡ୍ୟାମ୍ ଥିଲା ବୋଲିକରି କହୁଥିଲେ ଲୋକମାନେ ଯେ, ମୁଇଁ ବି ଥରେ ଆସିଥିନି, ସେ ଡ୍ୟାମ୍ ଦେଖିଥିନି। ତ ବର୍ତ୍ତମାନ ଏବେ ସେ ଡ୍ୟାମ୍ ଅଛେ କି ନାଇଁ ନା? ଡ୍ୟାମ୍ ଅଛେ ଯେ, ଡ୍ୟାମର ତଲେ ବନ୍ଧ ଗୁଟେ ଅଛେ ବୋ। ହଁ, ହଁ। ଡ୍ୟାମର ତଲେ ବନ୍ଧ ଗୁଟେ ଅଛେ କେଁ? ହଏ। ବଲେ ଡ୍ୟାମ୍ ଆଗୁ ପଡ଼ବା, ତାପରେ ତାର୍ ତଲେ ଗୁଟେ ବନ୍ଧ ଅଛେ। ହଏ, ହଏ। ପାନି ପୁନା ଅଛେ ତ? ହଁ, ପାନି ଅଟେ ଅଛେ। ସେ ପାନିକେ ଲୋକମାନେ ୟୁଜ୍ କରି ପାରୁଛନ୍ କେନ୍ କେନ୍ କାମରେ? ଆମେ ତ ଗାଧୁଛୁଁ ତାର୍ ବାବୁ। ହେନ୍ତା କେଁ? ହଁ, ହଁ, ହଁ। ମୁଇଁ ଥରେ ଆସିଥିନି ବୋ, ଏଇନା ଯେନ୍ କେନାଲ୍ କାମ ଚାଲିଥିଲା, ଏଇଟା ମାନେ କୁଡ଼ୁଥିଲେ ଯେ ସେ ଟାଇମ୍ ନା ଆସିଥିନି। ଆର୍ ଏଇଟା ସବୁ ଆମେ ସକାଲୁ ବେଲ୍ ବୁଡ଼ି ଯାଉଛେ ନା ବାବୁ, 6ରୁ 6 ଡ୍ୟୁଟି। ହଁ, ହଁ, ହଁ। ଇନେ ସବୁ ସକାଲୁ ଆସଲେ ବେଲ୍ ବୁଡ଼ାକେ ଯାଉଛ ନା ତମେ? ହଁ, 6 ବଜେ। ଚାଷ୍ କାଣା କାଣା କରିଛ ଏଇନେ? କପା, ଧାନ୍ ଆର୍ କାଏଁଟା। ହଁ, ହଁ, ହଁ। ହଁ। ତ ଆଇସୁଁ କକା ଆମେ ଟିକେ ଦେଖିକିନା ସେ ଡ୍ୟାମ୍ କେନ ଅଛେ ଯେ। ଆରୁ ଦେଖନ୍ ଫ୍ରେଣ୍ଡସ୍ ମାନେ, ଇନେ ରୋଷେଇ କରିକିନା ବି ଖାଉଛନ୍, ତାକର୍ ବାସନ କୁସନ ସବୁ ଅଛେ ଏଇ ଜାଗାନେ। ଆପଣମାନେ ଦେଖନ୍, ଆମେ ଏତେ ଭିତରକେ ପଲେଇ ଆସିଛୁଁ, ଜଙ୍ଗଲ ଭିତରକେ, ଚାରିଆଡ଼େ ଜଙ୍ଗଲ ଅଛେ, ଆପଣମାନେ ଦେଖିପାରୁଥିବେ। ଆଉ ବଢ଼ିଆ ଚାଷ୍ ବି କରିଛନ୍ ଇନେ, କପା ଚାଷ୍ ମାନେ ବି କରୁଛନ୍। ଗୁଟେ ଅରିଜିନାଲ୍ ଚାଷୀଟେ ବି ଇଟା ଆମର୍ ଗାଁର। ଧାନ୍ ଚାଷ୍ ମାନେ ବି କରିଛନ୍ ଇଟା ଦେଖନ୍। ହେଁ? ହଁ, ଆର୍ ଟିକେ ଗଲେ ଧାନ୍ ଚାଷ୍‌ର ତାର୍ ଭ୍ୟୁ ବି ଆପଣମାନକେ ଆମେ ଦେଖାମୁ। ତ ଇଟା ଯଦୁ ଯାଉଛେ ଚାଲି ଚାଲି, ଦେଖନ୍ ଟିକେ। ସେ ତ ଖାଲି ଡ୍ୟାମ୍ ଦେଖମି, ଡ୍ୟାମ୍ ଦେଖମି ବଲା ତାକେ ଧରି ପଲେଇ ଆସିଛେଁ ଇଆଡ଼େ ଆଉ। ଡ୍ୟାମ୍ ଟିକେ ଦେଖମା। ବହୁତ୍ କପା ଅଛେ, ବହୁତ୍। ଏତେ ଜଙ୍ଗଲ ଭିତରେ ସେ ଡ୍ୟାମ୍ ମୁଇଁ ଇଟା 6 ଇୟର୍ ପରେ, 6 ବର୍ଷ ପରେ ଆପଣମାନକେ ମୁଇଁ ଫେର୍ ଆର୍ ଥରେ ପୁନର୍ବାର ମୁଇଁ ତ କେଭେ ନାଇଁ ଆସିଥାଇ, ଇଟା ଫାର୍ଷ୍ଟ ଟାଇମ୍ ଆସିଛେ ମୁଇଁ। ହଁ, ଇଟା ଯଦୁ ଫାର୍ଷ୍ଟ ଟାଇମ୍ ଆସିଛେ। ମୁଇଁ ବାକି ଇଟା ହେଇଗଲାନ, 6 ବର୍ଷ ହେଇଗଲାନ ଆସିଥିନି। ତ ଦେଖନ୍ ଇନେ କପା ମାନେ କେନ୍ତା ମସ୍ତ ହେଇଛେ ପୁରା, ତାର୍ ଫୁଲ୍ ମାନେ। ସବୁ କପା ମାନେ ଇଟା ତୁଲିକିନା ଅଧା ସବୁ ନେଇ ସାରଲେ ନା। ଯେନ୍ କାକାର ସାଙ୍ଗେ ଆମେ ହେନେ କଥା ଲାଗୁଥିନୁ, ଇଟା ସବୁ ତାକର୍ ଜମିନ୍ ଆଏ। ସେ ଲୋକ୍ ନିଜେ ଇନେ ଚାଷ୍ କରିକିନା ନିଜେ ପୁରା ସକାଲୁ ଆଏସନ୍ ଆଉ କପା କେନ୍ତା ହେଇଛେ ଦେଖୁଛ କି ନାଇଁ? ଦେଖନ୍। କେନ୍ତା ମସ୍ତ ହେଇଛେ କପା ପୁରା। କପା ଚାଷ୍ ପୁରା ମସ୍ତ ହେଇଛେ। ଇନେ ଗୁଟେ କାନ୍ଦୁଲ୍ ଗଛ୍ ବି ଦେଇ ଦେଇଛନ୍। ତ ଆମେ ବର୍ତ୍ତମାନ ରାସ୍ତା ବିଗଡ଼ି ଗନୁ ବୋଧେ। କାଁ କର୍ମା ସାଙ୍ଗମାନେ, ଇନେ ତ ପୁରା ସବୁ ଲୁଟା ଜବଡ଼ା ନାଇଁ ହେଲା ଜିନିଷ୍ ମାନେ ହେଇଯାଇଛେ। ଦେଖନ୍, ଇଟା ଆପଣକେ ଯେନ୍ ଧାନ୍ ଚାଷ୍‌ର ଭିଉ ଦେଖାମି ବୋଲୁଥିନି, ଇଟା ସେ ଧାନ୍ ଚାଷ୍ ପୁରା ମସ୍ତ ହେଇଛେ ସାଙ୍ଗମାନେ। ଦେଖନ୍ ତ, ଜଙ୍ଗଲ ଭିତରେ ବି ଏତେ ବଢ଼ିଆ ସୁନ୍ଦର ଚାଷ୍ କରୁଛନ୍। ଦେଖନ୍, ଯଦୁ ଚାଲୁଛେ ନା ପୁରା ଡ୍ୟାମ୍ ଦେଖବାର୍ ଲାଗି। ଚାଲୁଛେ ନା ଗାଇସ୍। ଡ୍ୟାମ୍ ନା ରେ, ଯେ। ଫାଇନାଲି ଆମେ ସେ ଲୋକେସନ୍‌କେ ପହଞ୍ଚି ଗଲୁ। ପହଞ୍ଚି ଗନୁ ଫ୍ରେଣ୍ଡ ମାନେ। ସେ ଡ୍ୟାମ୍ ବର୍ତ୍ତମାନ ଏବେ ଟିକେ ଅଲଗା ପ୍ରକାର ଦିଶୁଛେ, କାଁ କରି ବୋଲେ ଇଟା ବନିକିନା ନାଇଁ କେତେ ନାଇଁ କେତେ ବର୍ଷ ହେଇଗଲା ନା, ହେଲେ ମୁଇଁ 6 ବର୍ଷ ତଲେ ଇଟା ଆସୁଛେଁ ଇ ଜାଗାକେ। ତ ତାର୍ ତଲେ ଗୁଟେ ବନ୍ଧ ଅଛେ ଦେଖନ୍, ସେ କାକା ଯେନ୍ କଥା କହିଥିଲେ ସେ କଥାଟା ପୁରା ରାଇଟ୍ ହେଇଯାଇଛେ। ଆମେ ଯେନ୍ ଜାଗା, ଯେନ୍ ଲୋକେସନ୍‌କେ ପହଞ୍ଚିବାର ଥିଲା, ସେ ଲୋକେସନ୍‌କେ ଫାଇନାଲି ପହଞ୍ଚି ଯାଇଛୁଁ ଫ୍ରେଣ୍ଡ ମାନେ। ଆଉ ଦେଖନ୍, ଯଦୁ ଡ୍ୟାମ୍ ଆଡ଼କେ ଧୀରେ ଧୀରେ କରି ପାଦ ବଢ଼ଉଛେ ଟିକେ ଟିକେ କରି। ତ ଫାଇନାଲି ଆମେ ସେ ଡ୍ୟାମ୍ ପାଖକେ ପହଞ୍ଚି ଯାଇଛୁଁ। ଇଟା ଦେଖନ୍, ତାର୍ ୱାର୍କ କଲା ବୋର୍ଡଟେ ବି ଇନେ ଅଛେ। ଇଟା ହଉଛେ ଡ୍ୟାମ୍ ପୁରା। ତ ଫାଇନାଲି ସେ ଡ୍ୟାମ୍‌କେ ପହଞ୍ଚି ଯାଇଛୁଁ। ଦେଖନ୍ ଫ୍ରେଣ୍ଡସ୍ ମାନେ। ପୁରା ପାଟି ହେଇଗଲାନ। ତ ବର୍ତ୍ତମାନ ପାଣି ବି ଜାଗାରେ ଡ୍ୟାମ୍ ଭିତରେ ନାଇଁ ନା ଫ୍ରେଣ୍ଡସ୍ ମାନେ। ବାକି ଆପଣମାନକେ ଯେନ୍ ପାଣି ଦେଖାମୁ ବୋଲୁଥିନୁ, ସେ ପାଣିଟା ବର୍ତ୍ତମାନ ତଲେ ରହିଛେ। ଇଟା ଡ୍ୟାମ୍‌ର ତାର୍ ବାଡ଼ା ଦିଆ ହେଇଛେ ଦେଖନ୍। ଆଉ ପାଣି ତାର୍ ତଲେ ଅଛେ। ଇ ପାଣି କେବେ ବି ନାଇଁ ଶୁଖେ ଫ୍ରେଣ୍ଡସ୍ ମାନେ, ଖରା ମାସେ ବି ଇ ପାଣି ନାଇଁ ଶୁଖେ। ଦେଖନ୍ ଆପଣ, ଇ ପାଣିକେ ସେ କାକା କହେବାର୍ ହିସାବେ ସେମାନେ ଇନେ ଯେନ୍ ରହୁଛନ୍ ସକାଲୁ ବେଳ୍ ବୁଲା ତକ୍, ସେମାନେ ଇନେ ଗାଧୁଛନ୍ ବି, ଇ ପାଣିକେ ରନ୍ଧାବଢ଼ା କରିକିନା ବି ଖାଉଛନ୍, ଛାନିକିନା ୟୁଜ୍ କରିକିନା। ତ ଫାଇନାଲି ଆମେ ଆପଣକେ ସବୁ ଜିନିଷ୍ ଦେଖାନୁ ଫ୍ରେଣ୍ଡସ୍। ଆଉ ନେକ୍ସଟ ଡେରେ ଆମେ ଆଉ ଗୁଟେ ଜାଗା ଆପଣକେ ଯାଇକିନା ବୁଲିକିନା ଦେଖାମୁ। ଆଉ ଭଲ୍ ଭଲ୍ ଜିନିଷ୍ ଆମର୍ ୟୁଟ୍ୟୁବ୍ ଚ୍ୟାନେଲ୍‌ରେ ଦେଖବାର୍ ଲାଗି ପାଇବେ। ତ ଆପଣମାନେ ସବସ୍କ୍ରାଇବ୍, ଲାଇକ୍, ସେୟାର, କମେଣ୍ଟ ଟିକେ କରିଦେବେ ଯଦୁ ବ୍ଲଗ୍‌କେ। ଆଉ ଆମେ କାଲ୍‌କେ ଆଉ ଗୁଟେ ଭଲ୍ ଜାଗାକେ ଯିବାର୍ ଅଛେ। କାଲ୍‌କେ ବି ଆପଣଙ୍କର୍ ସାଙ୍ଗେ ଆମେ ସବୁ ବ୍ଲଗ୍‌ର ଭିଡ଼ିଓ ସେୟାର କରମୁ। ଆପଣମାନେ ବହୁତ ସୁନ୍ଦର ଜିନିଷ୍ ଦେଖବାର୍ ଲାଗି ପାଇବେ। ନେକ୍ସଟ ଆର୍ 5 ଡେଜ୍ ପରେ ଆମେ ମା ମାଣିକେଶ୍ୱରୀ ମନ୍ଦିର, ଆପଣମାନେ ଆମର୍ କଳାହାଣ୍ଡି ଡିଷ୍ଟ୍ରିକ୍ଟ, ମାନେ ଆମର୍ ବମକରୁ ଭବାନୀପାଟଣା କେନ୍ତାରେ ଯାଇପାରବେ ମା ମାଣିକେଶ୍ୱରୀ ମନ୍ଦିରକେ। ଆପଣମାନେ ଜାନିଥିବେ, ମା ମାଣିକେଶ୍ୱରୀ ମନ୍ଦିର, ଆମର୍ ମାଣିକେଶ୍ୱରୀ ମା ହଉଛନ୍ ଆମର୍ ଇଷ୍ଟ ଦେବୀ। ତ ଆମର୍ କଳାହାଣ୍ଡିର ଯେନେ ମାଣିକେଶ୍ୱରୀ ମା ଅଛନ୍, ସେ ଜାଗାକେ ଆପଣକେ ଆମେ ଯାଇକିନା ଦେଖାମୁ। ଆର୍ 5 ଡେଜ୍ ପରେ ଆପଣମାନେ ୱେଟ୍ କରିଥିବେ ଫ୍ରେଣ୍ଡ ମାନେ, ଆଉ ଏନ୍ତା ଭଲ୍ ପାଇବାର ଦଉଥିବେ ସବୁବେଲେ। ତ ରହେନୁ। ତ ଆମେ ଏବେ ଦି ଏଣ୍ଡ କରୁଛୁଁ। ଜୟ ଜଗନ୍ନାଥ, ନମସ୍କାର, ଜୟ ମା ମାଣିକେଶ୍ୱରୀ।